ଦେଖୁନ୍ ମୋର୍ ଦେଶୀ ଯୁଗାଡ଼। ଆଉ ଇଟା 2 ବଜାରୁ ବୁତରେଇଛେ ମେହେନ୍ଦି, ବାଲ୍ ଟିକେ ଝଡୁଛେ। ଆଉ ଦେଖୁନ୍ ମନ୍ଦାର ପତର୍, ମନ୍ଦାର ଫୁଲ୍ ଅଛେ, ଘରେ ବି ଅଛେ ଫୁଲ୍। ଏଟା ବାଟିକରି ଏଥି ଡଲା ହେବା। ଆଉ ଫିର୍ ମୁଇଁ କେନ୍ତା କରି ଲଗାମି ଯେ ଆପଣମାନକେ ଦେଖାମି। ଏଟା 3-4 ଘଣ୍ଟା ନେଇ ହେଲେ ଏନ୍ତା ପୁରା ଲୁହାରେ ଯଦି କଲା ନି ହେଲେ ଭଲ୍ ନାଇଁ ହୁଏ, ସେଥିର୍ଲାଗି ଏଟା ବୁତରା ହେଇଛେ। ଠିକ୍ ଅଛେ, ମୁଇଁ କେନ୍ତା କରି ଲଗାମି ଯେ ଆପଣମାନକେ ଫିର୍ ଦେଖାମି। ଦେଖୁନ୍, ଏଟା ମନ୍ଦାର ଫୁଲ୍, ମନ୍ଦାର ପତର୍ ବାଟିଦେଲି, ଆଉ ଏଟାକେ ପୁରା ଜୋର୍ ସେ ଫେଣ୍ଟି ଦେମି, ଆଉ 10 ମିନିଟ୍, ମାନେ ଅଧା ଘଣ୍ଟା ତକ୍ ଛାଡ଼ିଦେମି। ଆଉ ଅଧା ଘଣ୍ଟା ପରେ ଫିର୍ ରନ୍ଧା ବଢ଼ା ସରିଯାଉ, ଆଉ ଏଟାକେ ଫିର୍ ରାତି ଶୁଇଲା ବେଲେ ଲଗାମି, ଆଉ ସକାଲେ ଫିର୍ ଏଟାକେ ମୁରି ଦେମି। କେନ୍ତା ଲଗାମି ଯେ ଆପଣମାନକେ ମୁଇଁ ଲଗାଲା ବେଲେ ଦେଖାମି। ଠିକ୍ ଅଛେ। ଦେଖୁନ୍, ରାତିରେ 11 ବାଜଲା, ମେହେନ୍ଦି ଲଗଉଛେ ଏଇଟା। 12। 12 ହେଲା କି? ବାପରେ। ଆଉ ଦେଖୁନ୍, ପୁରା ବାଲ୍ ଫାଡ଼ି ଫାଡ଼ି କରି ଏଇଟା ପୁରା ଭିତରେ ଭିତରେ ଦଉଛେ। ଆଉ ଦିନ ବେଲେ ତ ଲଗେଇ ନି ପାରେ, ହେଥିର୍ ଲାଗି ରାତ୍ ବେଲେ ଦଉଛେ। ଆଉ ଏଇଟା ସକାଲେ ମୁଡ଼ିକେ ଧୁଇ ଦେମି। ଆଉ ପୁରା ଏନ୍ତା ହେବାର୍ କଥା, ଯେତେବେଲେ ବି ମେହେନ୍ଦି ଲଗଉଛୁଁ, ପୁରା ଏନ୍ତା ମେହେନ୍ଦି ପୁରା କଲା ଦିଶବାର୍ କଥା। ଦେଖୁନ୍, ପୁରା କଲା ହେଇଯାଇଛେ। ଠିକ୍ ଅଛେ, ଚାଲ ମୁଇଁ ଲଗାସି, କାଲ୍କେ ବାଲ୍ ଧୁଇଲା ପରେ କେନ୍ତା ହେବା ଯେ ଆପଣମାନକେ ଫିର୍ ଦେଖାମି। ତାପରେ କାଲି ତ ମୁଡ଼୍ ନି ଧୁଏଁ, ଦିନେ ଛାଡ଼ିକରି ମୁଡ଼୍ ଧୁଇମି। ଆରୁ କାଣା କାଣା କି ପକାଲି ଯେ ତ ଆପଣମାନକେ ଦେଖାନି। ଠିକ୍ ଅଛେ, କାଲ୍କେ ମୁଡ଼୍ ଧୁଇଲା ପରେ ଫିର୍ କେନ୍ତା ହେବା ବାଲ୍ ଯେ ଆପଣମାନକେ ଫିର୍ ଦେଖାମି। ଦେଖୁନ୍, ମେହେନ୍ଦି ରାତି ତ ଲଗେଇଥିଲି, ମେହେନ୍ଦି ଲଗେଇ କରି ବାଲ୍ ଧୁଇଲା ପରେ ବାଲ୍ ଏନ୍ତା ହେଇଛେ। ଦେଖୁନ୍, ବାକି ଏ ଗୁଟେ ମାସ୍ ଭିତରେ ମୋର୍ ଏତେ ବାଲ୍ ଝଡ଼ିଛେ ଯେ ମୁଇଁ ଆପଣମାନେ ଦେଖାମି, ଆପଣମାନେ ବି ପୁରା ଆଶ୍ଚର୍ଯ୍ୟ ହେଇଯିବେ ଦେଖିଲେ। ବାକି ମୁଇଁ ଜାନିକରି ଏକା ଝଡ଼ୁ ବୋଲିକରି ଏକା ମୁଇଁ କିଛି ଇଏ ନି କରୁଥି, କାଁ ଯେ ବହୁତ ପୁରା ମୋଟା ଥିଲା, କୁରି ବି ନି ହେଇପାରୁଥି, ସେଥିର୍ ଲାଗି ଏକା ମୁଇଁ ଯେତେ ଝଡ଼ବାର୍ ଅଛେ ଝଡ଼ୁ ବୋଲୁଥି। ଆଉ ନିଜେ ତ କେୟାର କରି ନି ପାରବ, ଆରୁ ବାଲ୍ ଧରଲେ କାଁ ଲାଗ୍ବା କହୁନ୍? ସେଥିର୍ ଲାଗି ଏକା ଇଏ କରସି, ଟିକେ ବେଶୀ ହେଇଗଲା ବୋଲିକରି ଫିର୍ ଏଟା ଆଉ ଥରେ ଟ୍ରାଏ କଲି। ଆଉ ଦେଖୁନ୍ କେନ୍ତା ଇଏ ହେବା ଯେ। ଆଉ କାଲି ମୁଡ଼୍ ଧୁଇଲା ପରେ ଫିର୍ ଆପଣଙ୍କୁ ଦେଖାମି, ମୁଡ଼୍ ଧୁଇଲା ପରେ କେନ୍ତା ବାଲ୍ ପୁରା ସିଲ୍କି ଇଏ ହେବା ଯେ। ଦେଖୁନ୍। ଦେଖିପାରୁଥିବେ, ଆପଣମାନେ ବି ଟ୍ରାଏ କରି କରି ଦେଖିବେ। ନୁପୁର ମେହେନ୍ଦିରେ ମନ୍ଦାର ଫୁଲ୍ ଆରୁ ମନ୍ଦାର ପତର୍ ଦେଇକରି। ଠିକ୍ ଅଛେ, ଚାଲ ଫିର୍ କାଲି ମୁଡ଼୍ ଧୋଇଲା ପରେ ଆପଣମାନକେ ମୁଇଁ ଫିର୍ ଦେଖାମି ଯେ ବାଲ୍ କେନ୍ତା ସାଇନିଂ ଦଉଛେ କି କାଣା ଇଏ କରୁଛେ ଯେ ଆପଣମାନେ ଫିର୍ ଦେଖିବେ। ରହୁଛେ, ବାଏ। ମେହେନ୍ଦି କଲା ପରେ ଫିର୍ ମୁଡ଼୍ ଧୋଇଲା ପରେ ବାଲ୍ କେନ୍ତା ହେଇଯାଇଛେ ଦେଖୁନ୍। ଏଟା ହେଲା ମୋର୍ ହେୟାର କେୟାରର। ଦେଖୁନ୍, ଏଟା ମେହେନ୍ଦି କଲା ପରେ ମୋର୍ କେତେ ବାଲ୍ ଝଡ଼ିଛେ ଯେ, ଟିକେ ବ୍ୟାକ୍ କ୍ୟାମେରାରେ ଦେଖେଇ ଦିଅ। ଦେଖୁନ୍ କେତେ ବାଲ୍ ଝଡ଼ିଛେ। ଦେଖୁନ୍, ବହୁତ କମ୍ ବାଲ୍ ଝଡ଼ିଛେ। ଆଉ ଥରେ ଦେଖିଦଉନ୍। ଏଟା ଗୁଟେ ଭାଇର ଡିମାଣ୍ଡ ଥିଲା ବୋଲିକରି ମୁଇଁ ଭିଡ଼ିଓ ବନେଇଛେଁ ଏଟା। ଆଉ ସେ ଭାଇର ନାଁ ବି ନେମି। ତାପରେ ମୁଇଁ ବାଲ୍ ଇଏ କଲା ପରେ ମୁଇଁ ଫିର୍ କାଣା ତେଲ୍ ଲଗାସି ଯେ ମୁଇଁ ଆପଣମାନକେ ଫିର୍ ଦେଖାମି। ଆଜି ସେ ତେଲ୍ ବନେଇକରି ମୁଇଁ ଆପଣମାନକେ ଦେଖାମି ମୁଇଁ। ଆରୁ କେନ୍ତା କରି ମୁଇଁ ହେୟାର କେୟାର ନଉଛେଁ ମୁଇଁ, ଆପଣମାନେ ଜାନିପାରବେ।